ନମସ୍କାର, ଆଏଜ୍ ବନାମା କୁଲୁଥ୍ ସିଝା, ଯେନ୍ଟା କି ଗାଁ ଗହଲି ଥି ନୂଆ ନୂଆ କୁଲୁଥ୍ ହେସି ବେଲେ ବନେଇଥିସନ୍। ତ କୁଲୁଥ୍ ସିଝା କେନ୍ତା ବନାମା, ଭିଡିଓକେ ଆଗଦି ଦେଖମା। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନିଆ କରନ୍, ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଭିଡିଓକେ ମୂଲ୍ ନୁ ଶେଷ୍ ଯାକର୍ ଦେଖବେ। ତ କେନ୍ତା ବନାମା, କେନ୍ କେନ୍ଟା ନେମା, କେନ୍ତା କେନ୍ତା କର୍ମା, ଭିଡିଓକେ ଦେଖମା। ତ ଇଟା କୁଲୁଥ୍ ଏ, ଇଟା ଧୋବ୍ କୁଲୁଥ୍ ଏ, ଇଥି ଦୁଇ ଗିନା ନେଇଛେଁ ମୁଇଁ ଇଥି। ତ ଇଟା ଫାର୍ଷ୍ଟ ଏଖେନ୍ ଧୁଇଦେମା ଦୁଇ ତିନ୍ ଥର୍, ଯେନ୍ ମଇଲା ମଇଲି ଥିବା ସେଗୁଡ଼ା ସବୁ ପଲେଇ ଯିବା। ଆଉ ଯେନ୍ଟା କୁଚେଇ ଲେଖେ ବି ଥିବା ଉତରି କରି ପଲେଇ ଯିବା। ଟା ତିନ୍ ଚାର୍ ଥର୍ ଧୁଆ ହେଇଯାଇଛେ। ଆଉ ଏଖେନ୍ ଇଏ କରିଦେମା, ବତରେଇ ଦେମା 2-3 ଘଣ୍ଟା ଲାଗି। କୁଲୁଥ୍ଟା ଏଠାନେ ବତରି ଯାଇଛେ ପୁରା, 4-5 ଘଣ୍ଟା ଲାଗିଗଲା ବତରବାର୍ ଲାଗି, ଶୁଖି ଯାଇଥିଲା ବେଲେ। ଏଖେନ୍ ଇଟା ପରିଆଲି ଦେମା ଭଲ୍ କରି କରି, ତଲେ ଗୁଢ଼ି ଗୁରା ବି ଆଛେ। ଇଟା ପରିଆଲି ଦେଲା ବାଦ୍ ଏଦେ ଏତ୍କି ବାଏଲ୍ ବାହାରିଛେ, ପୁରା ଗୁଢ଼ି ବାଏଲ୍ କରି କରି। ଆଉ ଥରେ ପରିଆଲି ଦେମା, ଯଦି ଥିବା ହେଲେ ଟିକେ ପଲେଇ ଯିବା। କୁଲୁଥ୍ଟା ଦୁଇ ଥର ପରିଆଲି ଦିଆ ହୋଇଛେ। ଏଖେନ୍ ପ୍ରେସର କୁକର୍ ଥି ଦେଇଦେମା ଛାନି ଛାନି। କୁଲୁଥ୍ଟା ଛନା ହେଇଯାଇଛେ, ଏଥି ଏଖେନ୍ ପାନି ଦେଇଦେମା। ଏତ୍କି ପାନି ଦେମା, ଆଉ ନୁନ୍ ଟିକେ ଦେଇଦେମା। ନୁନ୍ ପୁରା 2 ଚାମୁଚ ଆଡ଼େ ଦେଇଦେମା, ତାର୍ କୁଲୁଥ୍ର ପରିମାଣ ଅନୁସାରେ। ଗ୍ୟାସ୍ ଅନ୍ କରିଦେମା। କୁଲୁଥ୍ଟା ମଢ଼େଇ ଦେମା। ଆଉ କୁକର୍ର ଢାକ୍ନିଟା। ଲଗେଇଦେମା। ଆଉ ଚାର୍ଟା ସିଟି ଯାକର୍ ଟାକମା। ଚାର୍ଟା ସିଟି ଦେଲେ ଗ୍ୟାସ୍କୁ ବନ୍ଦ କରିଦେମା। ଗ୍ୟାସ୍ର ଫ୍ଲେମ୍ଟା ଲୋ ଟୁ ମିଡ଼ିୟମ୍ କର୍ମା। ଧୀରେ ଧୀରେ ଭଲସେ ହେବା। କୁଲୁଥ୍ଟା ସିଝୁନ୍ ସିଝୁନ୍ ଇଆଡ଼େ ଲେସୁନ୍ ଗୁଟେ ମୁଡ଼ି ନିଛି କରି ଛୋଟ୍ ଛୋଟ୍ କାଟିଦେମା। ଆଉ କଞ୍ଚା ମର୍ଚି ବି 10-12ଟା ଅଛେ, ଇଟା ବି ଛୋଟ୍ ଛୋଟ୍ କାଟିଦେମା। ଏ କୁକର୍ ଚାର୍ଟା ସିଟି ଦେଇଦେଲାନ, ତ ଏଖେନ୍ ଗ୍ୟାସ୍ଟା ବନ୍ଦ କରିଦେମା। ଆଉ କୁକର୍ର ଗ୍ୟାସ୍ଟା ଯିବା ଲାଗି ଦେମା, ଆଉ ସେନୁ ତାର୍ ବାଦ୍ ଖୁଲମା। କୁଲୁଥ୍ଟା ପୁରା ଭଲ୍ କରିକିରି ସିଝି ଯାଇଛେ। ଏଖେନ୍ କରେଇ ମଡ଼େଇ ଦେମା। ଏନେ କରେଇ ମଡ଼େଲା ଅଛେ, କରେଇକେ ତପବାର୍ ଲାଗି ଟିକେ ଦେମା। କରେଇ ତପି ଗଲାନ, ତେଲ୍ ଦେଇଦେମା। ସରସୋଁ 1 ଚାମୁଚ ଦେଇଦେମା। ସରସୋଁକେ ଟିକେ ଫୁଟବାର୍ ଲାଗି ଦେମା। ସରସୋଁ ଏଠାନେ ଫୁଟି ଗଲାନ। ଏଠାନେ କଞ୍ଚା ମର୍ଚି ଆଉ ଲେସୁନଟା ଛୋଟ୍ ଛୋଟ୍ କରି କରି କାଟଲା ଅଛେ। ଏଖେନ୍ ଇଥି ଦେଇଦେମା। ଟିକେ ଭାଜିଦେମା। ମର୍ଚି ଆଉ ଲେସୁନ୍ଟା ଭଜେଇ ହେଇଗଲାନ। ଏଖେନ୍ କୁଲୁଥଟା ଦେଇଦେମା, ସିଝେଇଥିମା କୁଲୁଥଟା। ପହିଲେ ଟିକେ ଘାଣ୍ଟି ଦେମା, ମିଶେଇ ଦେମା। ଘାଣ୍ଟି ଦେମା। ସବୁ କୁଲୁଥଟା ଦିଆ ହେଇଯାଇଛେ ଏଖେନ୍ ଏଥି କଢ଼େଇଥି। ଟିକେ ନୁନ୍ କମ୍ ଅଛେ, ଏଥି ଆଉ ଟିକେ ନୁନ୍ ଦେଇଦେମା। ଟିକେ ଟିକେ ଡୁଆଥି ଏନ୍ତା ଏନ୍ତା ମାନେ ଇଏ କରିଦେମା, ଦବେଇ ଦେମା, ଦଲା ଲେଖେ ଟିକେ କରିଦେମା। ଏଖେନ୍ ଟିକେ ଖାପିଦେମା, 2 ମିନିଟ୍ ଲାଗି ଖାପମା। 2 ମିନିଟ୍ ହେଇଗଲାନ, ଦେଖିଦେମା, ହେଇଗଲା। ଏଖେନ୍ ଗ୍ୟାସଟା ବନ୍ଦ କରିଦେମା। ଏଖେନ୍ ଇଥି ଧନିଆ ପତର୍ ଦେଇଦେମା। ଆମର୍ କୁଲୁଥ୍ ସିଝା ବନିକରି ରେଡି ହେଇଯାଇଛେ। ଇ ଲେଖେ ବନେଇ ଦେଖବେ, ଖାଇ ଦେଖବେ କୁଲୁଥ୍ ସିଝା। ଗାଁ ଗହଲି ଥି ପ୍ରାୟ ବନେଇଥିସନ୍, ଯେବେଲେ ନୂଆ କୁଲୁଥ୍ ହେଇଥିସି। ତ ଯଦି ଭିଡିଓଟା ଭଲ୍ ଲାଗିଥିବା, ତ ଭିଡିଓକେ ଲାଇକ୍ କରିଦେବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଆଜିର ଲାଗି thank you, bye bye.